ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଇଟା ସନ୍ଧ୍ୟାର ଟାଇମ୍ 3 ବାଜିଥିଲା ନା, ଇଟା ଆମ୍ମାକେ ମୁଡ଼୍ ବୁଲଉଛେ ଆର୍ ତାକେ ବାନ୍ତି ବୁନ୍ତା ହେଇଗଲା କିନି ରାତିନେ। ତ ହେଥିର୍ ଲାଗି ନେଇ ସେ କେନୁ ଆମ ଘରେ ବି ତାକେ ଟିକେ ଟାଇମ୍ ନେଇ ଦେଇ ପାରୁଛୁଁ, ସତ୍ କଥା କହେବାକେ ଗଲେ। ତାର୍ ବାପା ତ ବାହାରକେ ଯାଉଛନ୍ ଯେ ପୁରା 6 ବାଜି ଯାଉଛେ କି 7 ବାଜି ଯାଉଛେ, ଇଟା ମାଛ୍ ଆଣି ଦେଇଛେ। ତ ଇଟା ଆନି ଆଇବି କାଏଁ ଆରୁ ଯିବୁ କାଏଁ ବୋଲିକରି କହେଲା, ହଁ ବୋଇଲା କେ ଅଟୋ ଧରିକରି ଆଣି ଆଇଛନ୍, ଦୁଇ ଦେହେରାନୀ ଜେଠାନୀ, ଇଟା ତାର୍ ପିଲା ଟୁକେଲ୍। ହେଟା ନେଇକେ ବଡ଼ଟା ହେଟା ତାର୍ ଜେଠାନୀ, ମଝିନେ ନେଇକେନୁ ତାର୍ ହଜବେଣ୍ଡ ମରିଗଲେ ବଲନୁ ସେଟା। ତ ଆମର୍ ଭଏନ୍ ଲାଗ୍ବା ନା ସେଟା ବି। ଆରୁ ଇଟା ମୁଇଁ ନେଇକେନୁ ଝାଡ଼ୁ ଗୁଟେ ବିଡ଼ା ଧରିକରି ନେଇ ଦଉଛେଁ। ଆରୁ ସେମାନେ ବି ଆମ୍ମା କାଣା କାଣା କିଣି ଦେଇଥିଲା କିନି, ତ ଅଟୋ ତ ଆନିଛନ୍ ନା ବୋଲିକରି ହେକା ସାଙ୍ଗେ ହେଟା ବାହାର୍ କରି କରି ନଉଛୁଁ। ସବୁ ଲୋକର୍ ହାତେ ଗୁଟେ ଗୁଟେ ବଲେ ସାମାନ୍ ଅଛେ। ଆର୍ ଆମ୍ମା ଇଟା ଶାଲ୍ ସୁଲି ଉଡ଼େଇ ହେଇଛେ, ଅଟୋ ନେ ଯିବା କିନି, ତ ଥଣ୍ଡା ଲାଗ୍ବା ବୋଲିକରି। ଆର୍ ହେନ୍ତେ ବି ବର୍ଷା ପାଗ୍ କରିଛେ କିନି, ପାଣି ଭୁରି ଭୁରି କରୁଛେ, ତ ହେଥିର୍ ଲାଗି ପାଣି ନେ ଥଣ୍ଡା ଲାଗ୍ବା। ଆର୍ ଶାଲ୍ ଗୁଟେ ଧରିଥା ବୋଲିକରି କହେଲା କିନି ସେ ମୋର୍ ଭଏନ୍, ତ ଇଟା ଶାଲ୍ ଗୁଟେ ଗୁଡ଼େଇ ହେଇଛେ। ଆର୍ ସେ ହେଟା ମକେ କହୁଛେ କି ଦେଖୁଛ ତ, ମୁଇଁ ଯେନ୍ତା ହରବର୍ ନେ ଆଇଛେଁ ଯେ ମୁଇଁ ଗୋଡ଼େ ଗୁଡ଼ା ବି ପାଞ୍ଜୁଲ୍ ପୁଞ୍ଜଲା ବି କିଛି ନାଇଁ ପିନ୍ଧବାର୍ ନା ବୋଲିକରି କହେଲା। ତାକେ ମୁଇଁ ଏ ମାସେ ଦଶରା ଦେଖି ଆଇଲା ବେଲେ ପୁତା ତୁଇ ସବୁ ଜିନିଷ୍ ପିନ୍ଧିକରି ଆଇବୁ, ତୋର୍ ସାଜୋ ବିଜୋ ଯେତ୍କି ବୋଲିକରି ତାକେ ମୁଇଁ କହୁଛେଁ। ତ ଅଟୋ ନେ ନେଇକେନୁ ପୁରା ଭର୍ତ୍ତି ହେଇଗଲା ସାମାନ୍, ଝାଡ଼ୁ ଦୁଇ ବିଡ଼ା, ତାପରେ କୁକର୍ ଫୁକର୍ କାଣା କାଣା, ମାନେ ମା ଯେତ୍କି ସାମାନ୍ ଝିକେ ଦେବାର୍ କଥା ବୋଲନ, ଯେତେକ୍ ଦେଲେ ବି ଝିକେ ଟିକେ କମ୍ ଲାଗ୍ସି ଏଖା। ତ ହେଟା ନେଇ ଦଉଛେ ଆରୁ ଘିନି ଦେଇଥିଲା ନା ଆଗରୁ କିନି, ଗଲା ବେଲେ ନେଇ ଦେବି ବୋଲିକରି, ତ ଅଟୋ ଆଣିଛନ୍, ନେଇ ଦେସି ବୋଲି ନେଇ ନଉଛେ। ଲାଇକ୍, ସବସ୍କ୍ରାଇବ୍ ଫାର୍ଷ୍ଟ, ତାର୍ ବାଦେ ଭିଡ଼ିଓ। ତାପରେ ଯାହା କଥା ନେ। ଆଜି ଡେରି ହେଲା ନେ, 5:15 ହେଲା ତମର ଟିଉସନ୍। ପ୍ରିୟା କାଏଁ ଯେ ନାଇଁ ଆସଲା? ରେଡ୍ କଲର୍ କି ନାଇଁ, ମା ଦୁର୍ଗାର କଲର୍ ଥିସି, ଏଥିର୍ କାଜେ ସବସ୍କ୍ରାଇବ୍ କରିଦେବ ରେଡ୍ କଲର୍ ବାଲା। ଆର୍ ଘଣ୍ଟି ବି ଦବେଇ ଦେବ, କ୍ୟୁଁକି ମା ହେନେ ବଜାସନ୍ ଟୁଡୁମ୍ ଟୁଡୁମ୍। ହଁ, ତାପରେ ଆଏବା ସବକର୍ ଭିଡ଼ିଓ ନେ। ହଁ, ଆର୍ ଏନ୍ତା କିନା ଲାଇକ୍, ଲାଇକ୍, ଲାଇକ୍ କରିଛ ବୋଲେ କମେଣ୍ଟ। ଦେଖ, ଏ ଗାମଛା ନେ ଫୁଚି ହି ଦଉଛେ। ଟୁଙ୍ଗୁ ଟୁଙ୍ଗୁ ବାଏ। ନାଇଁ ମାରବୁ। କାକେ? ହେତାକେ। କାକେ? ହେ ଦେ ଗାଏକେ। ମାରବି ନା, ମାରି ମାରି ଖେଦି ଦେବି। କାଏ ସେ ଦେଖବୁ ଆମେ ଆଇଲେ। ଆଇଲେ ପଚରାଇବୁ, ହେଁ? ହଁ, ପଚରାଇବୁ। ଆମ୍ମା ମାରଲା କାଁ ବୋଲି କରି। ତୋକେ ପିଟବି ନା ରେ ଗାଈ, ଇ ମାନେ ଗଲେ। ଭାଗ, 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 ଭାଗ। କିଛି ନାଇଁ ନା, କାଁଟେ ରାନ୍ଧି ଖାଇମୁ ଯେ। ହଁ, ଦୋସା ଗୁଟେ ରାନ୍ଧିଥିବ। ଦେଖ, ୟାର ଆସୁଛେ, ହେଁ? ଦେଖ, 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 ଦେଖ। ସିଧା ଘରକେ ଭାଗି ଆଇବା ନାଇଁ। ହଗି ମୁତି ଦଉଛେ, ଦେଖ। ଯା, ଯା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଆର୍ ଆପଣମାନେ ବି ଭଲ୍ ଥିବେ। ଛୁଆମାନେ ଭାଗଲେ ନା ସ୍କୁଲ, ମୋର୍ ଘର୍ ଦୁଆର୍ ହେସାଙ୍ଗେ ପଡ଼ିଛେ, ଆଜି କିଛି ନାଇଁ କରବାର୍ ତା। ଆରୁ କାଲି ନେଇ ସେ କେନୁ ମୋର୍ ଭଏନ୍ ଥିଲା କି ନାଇଁ, ତ କେତେ ସାମାନ ଆଣି ଦେଇଛେ ବୋଲେ କିଣି ଆଣି ଦେଇଛେ। ଇଟା ବ୍ଲାଙ୍କେଟ୍ ଗୁଟା ଆଣି ଦେଇଛେ, ହେଁ, ବୋଲେ ଚାରଟା ବ୍ଲାଙ୍କେଟ୍। ଇଟା, ତାପରେ ଇଟା, ଇଟା, ଆର୍ ଇଟା ଗୁଟେ, ଆର୍ ଗୁଟେ କେନ୍ଟା କେନେ ଗଲା ଯେ, ଚାରଟା ସେଟ୍ ଥିଲା କି ନାଇଁ, ତ ହେଟା ଚାରଟାକେ 1000 ଟଙ୍କା ପଡ଼ଲା, ଆରୁ ଚାରଟା ହେଟା ଆଣି ଦେଇଛେ। ମୁଇଁ ପଇସା ନାଇଁ ଦେବାର୍ ତ ମୁଇଁ ପଇସା ଦେବି ବୋଲନ, ହେନ୍ତି ସବୁଦିନେ ଗୁଟେ ଆଣି ଦେବା କା ଭଏନ୍ ଲୋକ୍ ବୋଲି ହେଲେ। ଭଏନ୍ ସିନା ହଁ ବଲବା। ଆର୍ ଘରର୍ ଲୋକ୍ କାଁ ବଲବେ? ଆରୁ ଇଟା କଦଲି ଆର୍ ସେଉ ଆନି ଦେଇଛେ, ଆର୍ ଆମ୍ମା ନେଇ ସେ କେନୁ ଗଲା ତାଙ୍କର୍ ସାଙ୍ଗେ ତାଙ୍କ ଘରକେ, ଆର୍ ସେ ଟେଷ୍ଟ କରେଲା କି ନାଇଁ, ତ କିଛି ନାଇଁ ବାହାରି। ସେ ମୁଡ଼୍ ବୁଲଉଛେ ବୋଲିକରି କାଲି ଦିନ ସାରା ନାଇଁ ଉଠି, ପର୍ ଦିନେ ସନ୍ଧ୍ୟାନୁ ହେନ୍ତି ହଉଥିଲା। ଦେଖ, ଆର୍ ଭାଗି ଆଏଲା, ହେଁ, ଦେଖ, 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 ଯା, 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 ଯା। ତ ସେଟା ଆମ ଘରେ ତ କିଏ ନାଇଁ ଥାଉଁ କି ନାଇଁ, ତ ତାର୍ ବାପା ବି ନାଇଁ ନା, ବାହାରକେ ଯାଉଛନ୍ ଯେ ସନ୍ଧ୍ୟାର୍ 7 ବାଜୁଛେ। ଆର୍ ମୁଇଁ ବି ନାଇଁ ଯାଇପାରେ ତାର୍ ସାଙ୍ଗେ ବୋଲେ ସେ ଅଟୋ ହେଲେ ଏକା ଯାଇ ହଉଛେ, ନାଇଁ ହେଲେ ନାଇଁ। ହେଥିର୍ ଲାଗି ତାକେ ମୁଇଁ ଆଣି ଆଇମି ଆରୁ ମୁଇଁ ଇଆଡ଼େ ଦେଖେଇମି ଡକ୍ଟରକେ ବଏଲା। ଆରୁ ଅଟୋ ଧରିକରି ଆଇଲେ ଆର୍ ତାକେ ନେଲେ। ଏ ତୁଇ ଭାଗ୍। ତୋର୍ ସେନେ ଟେଷ୍ଟ କଲାକେ କିଛି ନାଇଁ ବାହାରି, କାଁ ହେଲେ ବ୍ଲଡ଼ ପ୍ରେସର, ସୁଗର କିଛି ନାଇଁ ବାହାରି, ସବୁ ନର୍ମାଲ୍ ଅଛେ। ଆରୁ ଆଜି ସକାଲେ ନେଇ ଖାଲି ପେଟେ ଟେଷ୍ଟ କରେମୁ, କାଣା ବାହାରବା କି କାଣା ନାଇଁ ବୋଲିକରି ହେଟା କହୁଥିଲା, ଫୋନ୍ କରିଥିଲା। ତ ମୁଇଁ କିଛି କାମ୍ ଧାମ୍ ନାଇଁ କରବାର୍, ତା କାମ୍ ଧାମ୍ ଟିକେ କରସିଁ। ପରଦିନ ତ ପୁରା ବର୍ଷା ବର୍ଷା କରୁଛେ, ଶୁଖା ବୋଲେ ଗାଦଲା କପଡ଼ା ବି ନାଇଁ ଶୁଖବାର୍। ଘରେ ଦେନେ ଯେନେ ତେନେ ପକେଇ ଦେଇଛୁଁ, ଇଆଡ଼େ ସିଆଡ଼େ କରି କରି କିଛି ନାଇଁ କରବାର୍ ତା। ଏଇଟା ପିଲା ଛୁଆ ଖାଇ ଖାଇ ପକେଇ ଦେଇଛନ୍। ଘର୍ ଦୁଆର୍ ସକଲା ବେଟା କରସିଁ, ଚୁଲି ଚୁଲା ବି ନାଇଁ ପୁଛବାର୍ ତା। ଭାତ୍ ଭାଜି ଦେଇଥିଲି ଯେ ନାଇଁ ଖାଉଁ ବଏଲେ ହେଁ। ତାପରେ ଚା ଟିକେ ପିଇଲେ, ଆରୁ ଝିଅ ନେଇକା ରୁଟି ଗୁଟେ ବାସିଟା ଥିଲା, ସେଟା ଖାଏଲା ଆରୁ ଗଲା। ବାବୁ ମୁଇଁ ହେନେ ବରା ଖାଇବି ବଏଲା। ତ ହେଟା ମକେ ପଚରଉଥିଲେ ଯେ କାଣା ଆନିଦେବି କାଁ ବୋଲିକରି, ଯେ ମକେ ଦୋସା ଗୁଟେ ଆନିଦେବ ବଏଲି। ଶାଗ୍ ଡାଲ୍ ବି ହେ ସାଙ୍ଗେ ପଡ଼ିଛେ, ରାନ୍ଧି ନାଇଁ। ଭେଣ୍ଡି ଭୁଣ୍ଡା ଦେଖ ଆନଲେ ତ କିଏ ଖାଏବାର୍ ନାଇଁ। ପରେ ବାଇଗଣ ବି କିଏ ନାଇଁ ଖାନ୍, କାଁ ଯେ ରାନ୍ଧବ? ଏ, ଏଟାକେ ବାଡ଼ି ବାଡ଼ି ପିଟବି ନା, ବାଡ଼ି ବାଡ଼ି ପିଟବି। ଚାଲ୍, ଯା। କବାଟ ଦେଇ ଦେସି। ତ କାମ୍ ଧାମ୍ ଷ୍ଟାର୍ଟ କରସି। ଇଆଡ଼େ ଅଣ୍ଟା ଗୁଟେ ଦୁଖି ଯାଉଛେ ଯେ କହ ନାଇଁ। ଔଷଧ ଖାଇଲେ ବି ନାଇଁ କମୁଛେ କି କିଛି ନାଇଁ, କି କିଛି ନାଇଁ, କି କିଛି ନାଇଁ। ଘରେ ଲୋକ୍ ନାଇଁ ଥିଲା, ଲୋକ୍ କେତେ ଗଲ ଗଲା, ସେ ଆମ୍ମାକେ ବି ବାତ୍, ମକେ ବି ବାତ୍। ଆମର୍ ଭଏନ୍ ଗୁଟେ ବନେ ଅଛେ ଯେ ଦୂରେ ଅଛେ, କାଁ କରବ? ମୋର୍ ଟୁକେଲ୍ କେବକେ ବଢ଼େବା ଯେ କାମ୍ କରିଦେବା। ବଢ଼େଲାର୍ କାମ୍ କରନ୍ତି ନି ନା, ସାନ୍ ଥିଲା ବେଲେ ମା ଇଟା ଛନେ କର୍ମି, ଇଟା ଛନେ କର୍ମି ବୋଲିକରି ସେ ଖୁସି ନେ। ବଡ଼ ହେଲେ ଆର୍ ଛିଆଁ ଛୁଇଁ ନାଇଁ ନା। ଜେସେ ଭାଇ କାମ୍ କରସି, 8 ବାଜଲା ନା, ମୁଇଁ ଫେର୍ ଅଫିସ୍ ଯିବି। ଟ୍ରାଇପଡ଼ ମୁଇଁ ନାଇଁ ନା, କିଛି ନାଇଁ ନା। ଟ୍ରାଇପଡ଼ ଦୁଇଟା ଥିଲା, ଭାଙ୍ଗିଗଲା, ଆର୍ ଗୁଟେ ଟ୍ରାଇପଡ଼ ଅଛେ ଯେ ସେଟା ବି କେନେ କେନେ ଗଲା ଯେ କିଏ ଜାନେ। କାମ୍ ଧାମ୍ କରସିଁ, ତାପରେ ମୁଇଁ ଭେଟ୍ ହେବି। ଖୁରିକିନା ମାଜଲି ନା ବଲନୁ, ଖାଲି ଘର୍ ଦୁଆର୍, ଚୁଲି ପୁଛବି ଆର୍ ଘର୍ ଝାଡ଼ୁ କରବି, ଦୁଆର୍ ବି ଝାଡ଼ୁ ନାଇଁ କରବାର୍, ଜାନଲ ତ। ଛୁଆ ପିଲା ଲାଗି ପାଣି ଆଏଲା କି ନାଇଁ, ପାଣି ଆଏଲା ଯେ ଅସୁବିଧା ହେଇଗଲା। ପାଣି ଆଏଲା କେ ପାଣି ବନ୍ଦ ହେଇଯାଇସି ବୋଇଲେ ଆଗ ପାଣିର୍ କାମ୍ କରିଦେଲୁ। ତାର୍ ବାପା ମୁଇଁ ମିଶିକରି, ତାର୍ ବାପା ପାଣି ପୁଣା ଛିନି ଦେଲେ, ମୁଇଁ ଖୁରିଗିନା ମାଜଲି, ତାପରେ ସେମାନକେ ଖାନା ପିନା କରି କରି ବଟେଇ ଦେଲି। ତାପରେ ଘରର୍ ଲୋକ୍ ତ ମନ୍ ଖୁସି କରି କାମ୍ କରବୁ ଆର୍ କାଁଟା। ଘର୍ ଚୁଲି ଟିକେ ପୁଛ୍ସି। ତାର୍ ବାପାକେ ଦୋସା ଆନିଦେବ ବୋଲିକରି କହିଥିଲି କିନି, ତ ଦୋସା ଆନିଦେଲାକେ ଖାଇଦେଲି, ଜରା ଲାଗୁଛେ। ଚା ଟିକେ ଗରମ୍ କରିଦେଇସି, ପିଇବି। ତାପରେ ଗଦା ବୁଡ଼ା। କେତେ ବାଜଲାନ? 9 ବାଜଲାନ। ଚା ଟିକେ ପିଇସି। ରାତିର୍ ଆଲୁ ଅଛେ। ଭାତ୍ ଭାଜି ଦିଅ ବୋଲିକରି କହେଲା ହେଁ। ତାପରେ ଭାତ୍ ନାଇଁ ଖାଏ ବଏଲା, ରୁଟି ଗୁଟେ ଥିଲା ବାସିଟା ଖାଏଲା ଆର୍ ଗଲା ଝିଅ। ଆର୍ ବାବୁ ତ କିଛି ନାଇଁ ଖାଏନା। ପୋଡ଼ି ଯାଉଛେ ଚା। ଆଏଲେ ରାନ୍ଧବି। ଚାଲଲି ମୋର୍ କାମ୍ ଧାମ୍ ସରେଇ କରି ଚାବି ତାଲା ଲଗେଇ କରି ଯାଉଛୁଁ। ଭାଗି ଆଇଲି, ଘରର୍ କାମ୍ ଅଧା କରବି ଘରକେ ଆଣି କରି ବୋଲି କରି। କୁଲର୍ ଟିକେ ବନ୍ଦ କରିଦେସି। ତ ଘରକେ ଅଧା ଆଣିଛେ ମୋର ସାମାନ ପତର, ଇଟା ମାନେ ଇନେ କରବି। କାଁ ପେଡ଼୍ ଖୁଜୁଛେଁ, ନାଇଁ ମିଲବାର୍। ସେ ଛୁଆମାନେ ଆଇଲେ ଜଣା ପଡ଼ବା କେନେ ରଖିଦେଇଛନ୍ କି କାଁ ବୋଲିକରି। ଆଉ ଏଇଠି ଡାଲି ଆରୁ ଭାତ୍ ହେବା ଚୁଲ୍ ଲଗେଇଦେଲି। ଆରୁ ମୋର୍ କାମ୍ ମୁଇଁ କରୁଛେଁ। ରୋଲ୍ ଗୋଟେ ଦୁଇଟା ଗୋଟେ ଠେଙ୍ଗାରେ କୁଲସିଆ ବାଡ଼ି। ସବୁ ଧରିକରି ଭାଗି ଯାଇଛନ୍। ଶୁଖଲା କି ନାଇଁ ଯେ କପଡ଼ା, ଏ ମା। ଶୁଖଲା। ପିନ୍ଧିଦେଲେ ଶୁଖିଯିବା ନା। ମୋର୍ କାମ୍ ଫାମ୍ ଟିକେ କରସି। ମୋର୍ ଅଫିସ୍ କାମ୍ ସରେଇ କରି ବାହାରି ଗଲି ନକଟିଗୁଡ଼ା ଦୁର୍ଗା ପୂଜା ଟିକେ ଦେଖି। ମୁଇଁ ପିଲା ଛୁଆକେ ନାଇଁ ଆନିକି କାର୍ ସାଙ୍ଗେ ନାଇଁ, ଏକ୍ଲା ଆଇଛେଁ ଭାଗି। ତ ଇନର୍ ମଣ୍ଡପ ଏତେ ସୁନ୍ଦର୍ କରି ବନେଇଛନ୍ ଯେ ପୁରା ଭବାନୀପାଟଣା ଫେମସ୍ ହେଇଯାଇସି। ଆର୍ ସବୁବେଲେ ନାଇଁ କେନୁ ବର୍ଷକ ବର୍ଷ ନୂଆ ନୂଆ ଭେରାଇଟିର ମଣ୍ଡପ ବନେସନ୍, ଯେନ୍ତା କି ପୁରା ଫେମସ୍। ନକଟିଗୁଡ଼ାଟା ଏଖା ଟପର୍ ୱାନ୍ନେ ରହିସି। ତ ଇନେ ଝୁମର୍ ଏଖା 12ଟା କି 10ଟା ଲଗେଇ ଦେଇଛନ୍ ଯେ ସେଟାକେ ମୁଇଁ ଗନୁଥିଲି, ଭିତରକେ ଗଲି। ଆର୍ ମୁଇଁ ତଲକେ ଏଖା ନାଇଁ ଯାଇନା, ପିଲା ଛୁଆ ସାଙ୍ଗେ ଆଇଲେ ମୁଇଁ ତଲକେ ଯିବି ବୋଲିକରି ନାଇଁ ଯାଇନା, ଖାଲି ବାହାରୁ ବାହାରୁ ଦେଖଲି। ଦେଖ ଝୁମର୍ ମାନେ କେତେଟା ଇଟା। ଆର୍ ଝୁମର୍ ଲାଗି ଏକା ସୁନ୍ଦର୍ ଦିଶୁଛେ। ଏଟା ମୁଇଁ ଗନୁଛେଁ ଗୁଟେ ଗୁଟେ କରି। ତ ଲୋକମାନେ ବି ଭିଡ଼୍ ନାଇଁ ହଉଥାଇ, ଆର୍ ହଉଥିଲେ ବଲନୁ ରାତିନେ ଏଖା ଖୁବ୍ ଭିଡ଼୍ ହେବା। ଆର୍ ଇ ପାନି ତ ଟିକେ ଅସୁବିଧା କରିଦଉଛେ, ପାଣି ମାରୁଛେ ଯେ ଟିକେ କେଚ୍ କାଚ୍ ପେଚ୍ ପାଚ୍ କରୁଛେ। ତ ପାଣି ମାରଲାକେ ପୁରା ଯେତ୍କି ଟିକେ ସେ ତଲେ ଯେନ୍ ପେଣ୍ଟିଂ ମାନେ କରିଥିଲେ କିନି, ହେଟା ମାନେ ଟିକେ ଧୁଇ ଧୁଆ ହେଇଗଲାନା। ଆରୁ ପୁରା ଇଟା ସେ ଜୟପୁରର ହାବା ମହେଲ ଇଟା ବନେଇଛନ୍ ପରେ, ଇଟା ସେ ଫେସବୁକ୍ ମାନକେ ନାଇଁ ଛାଡ଼ିଛନ୍ କେଁ ହେଟା। ତ ଆର୍ ଇଟା ମେଲା ମାନେ ବି ବସଲାନା, ବାହାରର ବୋଲେ ଦୁରୁନ୍ ଏନ୍ତା ଦିଶୁଛେ, ଦେଖ ଏନ୍ତା ତାର୍ ଲୁକ୍। ପାଣି ମାରଲେ ତ ପୁରା ବେବଫା ସନମରେ ହେଇଯିବା। ତ କାଁ କରବ, ବର୍ଷାକେ ତ ରଖି ବି ନାଇଁ ହୁଏ। ପୁରା ଇନେ ଷ୍ଟେଜ୍ ମାନେ ହେସି, ନଚା ଡେଗା କରସନ୍। ଆରୁ ଧୀରୁ ଧୀରୁ କରବେ ବଲନୁ ପାଣି କେନ୍ତା କରବା ଯେ କେଜାନେ। ପାନି ଯଦି ଛାଡ଼ବା ବୋଲେ ତ ଇନେ ପ୍ରୋଗ୍ରାମ୍ ମାନେ ହେବା, ନାଇଁ ହେଲେ ଆର୍ କାଁ କରାଯାଏ। ଇଟା ବଜା ମାନେ ରଖିଛନ୍, ଇଟା ବଜା ରଖବାଟା। ଆର୍ ଇନ ମେଲା ମାନେ ହେଇଯାଇଛେ, ଅଧା ଷ୍ଟଲ୍ ଲାଗିଛେ ଆର୍ ଅଧା ନାଇଁ ବି ଲାଗବାର୍ ତା। ଦେଖୁଛ, ପାଣି ପଡ଼ିଛେ ଯେ ରାସ୍ତାଘାଟ ମାନେ ପୁରା ଓଦା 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 ହେଇଯାଇଛେ। ତ ଇନେ କାନର୍ ନାକର୍ ସବୁ ଜିନିଷ୍, ଆରୁ ସେ ରାଇଟି ଫାଇଟି ମାନେ ବି ଆଇସି, ଡିସ୍କୋ ଫିସ୍କୋ ମାନେ। ତ ପିଲା ଛୁଆ ସାଙ୍ଗେ ଆଇଲେ ଭଲ୍ ଲାଗ୍ବା। ମୁଇଁ ତ ଖାଲି ଭିଡ଼ିଓ ଟିକେ ବନେଇବି ବୋଲି ଏକା ଆଇଥିଲି ବଲନୁ। ତ ଇନେ ଏବେ ଏବେ କରି ଷ୍ଟଲ୍ ଲାଗୁଛେ, ଆର୍ ରାତି ଲାଇଟ୍ ଲାଗି ଏଖା ଭଲ୍ ଲାଗ୍ସି। ଆର୍ କିଣବାର୍ ଲୋକମାନେ ନାଇଁ କେନୁ ଦିନେ ଏଖା ଆଇକରି ମନ୍ ଖୁସି କରି ବାଛି ବାଛି କିଣଲେ ଭଲ୍। ରାତିନେ ତ ଭିଡ଼୍ ବି ହେସି। ଆର୍ ଦେଖ, ପାଣି କେତେ ଗଦା ହେଇଛେ। ଭିଡ଼୍ ବି ହେସି ଆରୁ ତାର୍ ଉପରେ ଟେଙ୍ଗରା ଟୁଙ୍ଗରି ମାନେ ହଉଥିସନ୍ ଯେ ଭଲ୍ ନାଇଁ ଲାଗେ। ଆରୁ ଦିନେ ପୁରା ମଞ୍ଛି ମଞ୍ଛି ବାଛି ବାଛି କରି କିଣଲେ ଭଲ୍ ଲାଗ୍ସି। ଇନେ ପାନ୍ ମାନେ ବି ଇନେ ବସେଇଥିଲା। ଇଟା ପାନ୍ ନାଇଁ କେନ ଗୁଟେକେ ମୁଇଁ ପଚରେଇ ଦେଖଲି ଯେ 20 ଟଙ୍କା ବୋଲୁଥାଏ। ତ ବଡ଼୍ ବଡ଼୍ ଥାଏ, ଭିତରେ କେନ୍ତା ଯେ କିଏ ଜାନେ, ପତର୍ ତ ପୁରା ମୁଡ଼ି ଦେଇଛେ ଯେ ପୁରା ବଡ଼୍ ଦିଶୁଥାଏ। ତ ଦୁଇ ଲୋକ୍ ପୁରା ଖାଇଲେ ଭଲ୍ ଲାଗୁଥିବା ବୋଲେ, ଗୁଟେକେ ଭାଗ୍ କରି କରି ବଲନୁ। ତ ସବୁ ପୁରା ହେ ପତେ ଲଗେଇଛନ୍ ମେଲା। ନକଟିଗୁଡ଼ା ନେଖା ମେଲା ଲାଗ୍ସି ଆର୍ କେନ୍ ନେ ନାଇଁ ଲାଗେ। ଆର୍ ଅନ୍ୟ ଅନ୍ୟ ଠାନେ ସେ ଖାଲି ଦୁର୍ଗା ବସେସନ୍ ବଲନୁ। ଆରୁ ସେ ଲାଷ୍ଟ ଟାଇମ୍ ନେ ଷ୍ଟେଜ୍ ପ୍ରୋଗ୍ରାମ୍ ହେସି, ଯେନ୍ତା କି ସେ ସଙ୍ଗୀତ୍, ସେ ଭଜନ କୀର୍ତ୍ତନ ମାନେ। ଆର୍ ଏନ୍ତି ମେଲା ନାଇଁ ବସେ, ଆର୍ ଇନେ ଖାଲି ମେଲା ବସ୍ସି, ଭଲ୍ ଲାଗ୍ସି। ସବୁବେଲେ ଦେଖି ଆଇସୁଁ। ଆର୍ ଆଗେ ତ ନାଇଁ କେନୁ ଚାଲି ଚାଲି ଯେନେ ପାରଲେ ତେନେ ବୁଲୁଥାଉଁ ରେ ବୁଆ, ଆଗେ ତ ଗାଡ଼ି ନାଇଁ ଥାଇ ପୁରା। କେନ୍ନେକେ ଯାଉଥାଉଁ କି ରିଜର୍ଭକେ ଯାଉଥାଉଁ, ମନ୍ଦାର ବଗିଚା ପଡ଼ା, ତାପରେ ସେ ବାହାଦୁର ବଗିଚା ପଡ଼ା, ଆର୍ କେନେ କେନେ ନାଇଁ ହେସି କେଁ, ସବୁଆଡ଼େ ଚାଲି ଚାଲି ଯାଉଥାଉଁ। ଏବେ ତ ଗାଡ଼ି ହେଲା ଯେ ଅଟୋ ଗାଡ଼ି, ଯେ ଯେନ୍ତା ଗାଡ଼ି ରିଜର୍ଭ କରି କରି ବି ଯାଉଛନ୍। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ, କମେଣ୍ଟ ଗୁଟେ କରବେ, ସବସ୍କ୍ରାଇବ୍ ଗୁଟେ କରବେ। ଆର୍ ଆର୍ ଦିନ ଦେଖି ଆମା ରାତିନେ ପିଲା ଛୁଆ ମାଇ ପିଲା ହେଇକରି ଯେ ଭଲ୍ ଲାଗ୍ବା। ଆର୍ ରାତିର୍ ସିନ୍ ଅଲଗା ଲାଗ୍ସି ବଲନୁ। ତ ଇଟା ଦେଖିବି ଆର୍ ସିଧା ମୁଇଁ ଘରକେ ଯିବି। ପିଲା ଛୁଆ କାଁ ବଲବେ ମୁଇଁ ଦେଖି ଯାଇଥିଲି ବୋଲିକରି କହେଲେ। ତ ଇନେ ମ୍ୟୁଜିକ୍ ଦି ଦେସି ନା, କେତେ ଖେଲେ ବକର୍ ବକର୍ ହଉଥିବେ। ମକେ ଖୁବ୍ କଥା ହେଲେ ଭଲ୍ ନାଇଁ ଲାଗେ ବଲନୁ, ଆର୍ ଖୁବ୍ କଥା ହେଇ ବି ନାଇଁ ପାରେ। 6:20 ହେଲା ନା, ମୁଇଁ ଅଫିସ୍ ନୁ ଆଇଲି। ଫେର୍ ନେଇ କେନ ନକଟିଗୁଡ଼ା ଯାଇଥିଲି। ନକଟିଗୁଡ଼ା ଟିକେ ବୁଲଲି, ଆରୁ ଷ୍ଟଲ୍ ମାନେ ଏବେ ଏବେ କରି ଲଗଉଛନ୍। ଆର୍ ପାଣି ମାରିଛେ ତ ପୁରା କେନ୍ତା କେନ୍ତା ହେଇଯାଇଛେ, ଆର୍ ଅଧା ଷ୍ଟଲ୍ ଲାଗିଛେ, ଅଧା ଷ୍ଟଲ୍ ନେଇ ଲାଗବାର୍ ତା। ଆର୍ ଆମେ ଦୁଇ ମା ଝି ଅଛୁଁ। ଚାଲ୍ ଲଗେଇଛେଁ ହେଁ, ଆର୍ ଅଣ୍ଡା ସିଝେଇ ଦେଇଛେଁ, ଆରୁ ମୁଇଁ ବେଲାର୍ ଖୁରି ଗିନା ନେଇ ମାଜିନା, ମତେ ନିସତ୍ ଲାଗଲା ଯେ। ଏଟା ମା ଝିଅ। ଆର୍ ଭିଡିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବ, କମେଣ୍ଟ ଗୁଟେ କରବ, ସବସ୍କ୍ରାଇବ୍ ଗୁଟେ କରବ। ସବୁବେଲେ ସେ ନାଚବା ଟୁକିଲ୍ ମାନେ କାଁ କରସନ୍। ହଁ। ସାମେ କେତେ ଭଲ୍ ଭିଡିଓ ଗୁଟେ ବନାସନ୍। ଆମକେ ଲାଇକ୍ ନି କର ନେ। ହାଁ? କରବ? କରବ ହେଲା। ମା ମାଣିକେଶ୍ୱରୀର କଲର୍, ଲାଲ୍ କଲର୍, ସେଟାକେ ଚିପି ଦେବ। ହେଲା। ହେଲା। ଦେଖ, ସୋର୍ କରି କରି କରବ, ହାଁ? ଆର୍ ଗୁଟେ ଲାଇକ୍। ଆର୍ ଲାଇକ୍ ଗୁଟେ। ଘଣ୍ଟି ଗୁଟେ ଦେଇଦେବ। ଘଣ୍ଟି ଗୁଟେ ବଜେଇଦେବ। ସେ ଜଗନ୍ନାଥ ମନ୍ଦିର ଟିଙ୍ଗ, ଟିଙ୍ଗ, ଟିଙ୍ଗ କରସି। ହେନ୍ତେ ହେନ୍ତେ ଘଣ୍ଟା ଗୁଟେ ଟନ୍ ଟନ୍ କରି ବଜେଇଦେବ, ହେଲା? ହେଲା। ବାଏ। ବାଏ। ଏ ବା।